ନମସ୍କାର। ମୁଇଁ ଆଜି ଆପଣମାନକେ ଗଛ୍ ମାନକେ ଗୁଟେ ଯେନ୍ ପୋକ୍ ହେସି, ଧଲା ଧଲା ହେଇକରି ଫଙ୍ଗସ୍ ହେଇଯାଏସି, ସେଟା ଟ୍ରିଟମେଣ୍ଟ କେନ୍ତା କର୍ମା, ସେ ବାବଦରେ କହେମି। ତ ଏଇଟା ଦେଖୁନ୍, ଆଜି ଆମର୍ ଘରେ ଗୋଟେ ଟ୍ରିଟମେଣ୍ଟ କରବାକେ ଆମେ ଯାଉଛୁ, ତ ସେଥିର୍ ଲାଗି ଭାବଲି ଆପଣମାନକେ ସେଟା ସେୟାର କରମି। ଏଇଟା ଆମ୍ ଗଛ୍ଟେ, ଏଇଟା ମୁଇଁ ଲଗାଲିନ ବହୁତ ଦିନ ହେଇଗଲାନ, କିନ୍ତୁ ଇନ ଏଇଟା ହ୍ୱାଇଟ୍ କଲର୍ ଏଇଟା ଫଙ୍ଗସ୍ ହେଇଯାଉଛେ ଯେ ତାର ଗ୍ରୋଥଟା ଅଟକି ଯାଉଛେ, ଆର୍ ବଢ଼ି ନି ପାରବାର୍। ଏ ଦେଖ, ଏଇଟା ଧଲା ଧଲା ହେଇକିରି ଅଛେ। ତ ସେଥିର ଲାଗି ଆମେ ଗୁଟେ ମେଡିସିନଟେ ମିଲସି ମାର୍କେଟରେ, ତ ସେଟା କେନ୍ତା କରି ଆମେ ୟୁଜ୍ କର୍ମା, କେନ୍ତା କେନ୍ତା ମିଶାମା, ସେଟା ମୁଇଁ ଆପଣମାନକେ କହେମି। ଏ ଦେଖ, ଏଇଟା ହଉଛେ ସାଫ୍। ଏଇଟା 20 ଗ୍ରାମ୍ସର ପ୍ୟାକେଟଟା ମିଲସି, ଆର୍ ଏଇଟା ହଉଛେ ଏକ୍ଟାରା, ଏଇଟା ହଉଛେ 5 ଗ୍ରାମ। ଏଇଟା ସାଫ୍ 2 ଗ୍ରାମ ନେମା, ଆଉ ଏଇଟା ଏକ୍ଟାରା 1 ଗ୍ରାମ ନେମା। 1 ଲିଟର ପାନିରେ ସେଟା ମିଶାମା, ସପ୍ତାହକ ଥରେ, ମାସକ ତିନ୍ ଚାର୍ ଥର ସ୍ପ୍ରେ କଲା ପରେ ମାସେ ପରେ ପୁରା କମି ଯାଏସି, ଏଇଟା ପୁରା ଭଲ୍ ହେଇଯାଏସି। ତ ଏଇଟା ଆଜି ଆମେ ଫାର୍ଷ୍ଟ ଡେରେ ଏଇଟା ସ୍ପ୍ରେ କରିଛୁଁ, ତାପରେ ନେକ୍ସଟ ୱିକରେ ଦେଖମା କେତେ କମିଛେ ଯେ। ତ ଚଲୁନ୍। ମେଡିସିନ, ଦୁଇଟା ମେଡିସିନ ଏଟା ମିଶିଛେ। ଏଟା ସାଫ୍ ଆଉ ଏଟା ହଉଛେ ଏକ୍ଟାରା। ଏଟା ଆଏସି କେତେ ଗ୍ରାମ? ଏଟା 5 ଗ୍ରାମର ଆଏସି। ଆଉ ଇ ସାଫ୍ ଆଏସି ଏଟା 20 ଗ୍ରାମର। ତ ଦୁହିଥିର 1 1 ଗ୍ରାମ ନେଇକରି ଏଟା ଆମେ 10 ଭାଗ କରିଛୁଁ ଏଟାକେ। ଭିତରେ 1 1 ଗ୍ରାମ, 10 ଲିଟରରେ ଗୁଟେ ପ୍ୟାକେଟ। ହଁ, 10 ଲିଟରରେ ଗୁଟେ ପ୍ୟାକେଟ ମିଶା ହେବା। ଏଟା ମୋର୍ ଆମ୍ ଗଛ୍, ଏଟା ଫଙ୍ଗସ୍ ହେଇଯାଇଛେ ହେନ, ତ ସେନ ସେ ଫଙ୍ଗସ୍ ଜାଗାରେ ହେଟାକେ ସ୍ପ୍ରେ କଲେ ୱିଦିନ୍ 7 ଡେଜ୍, 7 ଡେଜ୍ରେ ଥରେ ଦୁଇଥର, ଥରେ ଦୁଇଥର କରି ଦୁଇ ତିନି ଥର ସ୍ପ୍ରେ କଲେ ଫଙ୍ଗସ୍ଟା କମିଯିବା ବୋଲି ଜଣେ କହିଛନ୍, ମାନେ ସାଇଣ୍ଟିଷ୍ଟ ଜଣେ ଅଛନ୍ ଆମର୍, ତ ସେମାନେ କହିଛନ୍। ତ ଦେଖମା, ଆଜି ଇଟା ଫାର୍ଷ୍ଟ ଡେ ମୁଇଁ ସ୍ପ୍ରେ କରମି, ଫିର୍ ଦେଖମା ନେକ୍ସଟ କେନ୍ତା ହଉଛେ ଯେ। ଇଟା 1 ଲିଟର ପାନିରେ ଏଟା ଗୁଲି କରି ପକେଇଛେ। ର, ନେଇ କୁହେ ହୋ। କେନ୍ତା ଜର୍ମସ୍ ହେଇଛେ ଦେଖୁଛ କି ନି? ଫଙ୍ଗସ୍।